ଇଟା ହଉଛେ ସେ ଚିଠି ଯେନ୍ଟା ଏକ୍ସ ସିଏମ୍ ନବୀନ ପଟ୍ଟନାୟକ ଏଇଟ୍ ସିଡ୍ୟୁଲ୍ ଲାଗି ସେଣ୍ଟରକେ ପଠେଇଥିଲେ ବୋଲିକିରି ବିଜେପିର ବିଧାୟକ ଜୟନାରାୟଣ ମିଶ୍ର ଆଉ ବିଜେଡି ବିଧାୟକ ପ୍ରସନ୍ନ ଆଚାର୍ଯ୍ୟ ତାଙ୍କର ବକ୍ତବ୍ୟ ଦେଇଛନ୍। ନବୀନ ପଟ୍ଟନାୟକ ଗଭର୍ଣ୍ଣମେଣ୍ଟ ଥିଲାବେଳେ ସେମାନେ କେନ୍ଦ୍ରକୁ ସୁପାରିଶ କରିଛନ୍ତି ବୋଲିକି ନବୀନ ପଟ୍ଟନାୟକ ଷ୍ଟେଟମେଣ୍ଟ ଦେଇଛନ୍ତି। ଏଇଟା ଦି ଥର ପୂର୍ବତନ ମୁଖ୍ୟମନ୍ତ୍ରୀ କହିସାରିଛନ୍ତି। ସମ୍ବଲପୁରୀ କୌଶଳୀ ଭାଷାକୁ ସମ୍ବିଧାନର ଅଷ୍ଟମ ଧାରାରେ ଅନ୍ତର୍ଭୁକ୍ତ କରାଯାଉ ବୋଲି ଓଡ଼ିଶା ସରକାର ଦାବି କରିସାରିଛି। ଯେତେବେଳେ ଆମ ସରକାର ଥିଲା ବିଜୁ ଜନତା ଦଳର ଏବଂ ମାନ୍ୟବର ନବୀନ ପଟ୍ଟନାୟକ ମୁଖ୍ୟମନ୍ତ୍ରୀ ଥିଲେ, ସେ ଏକାଧିକ ଥର କେନ୍ଦ୍ର ସରକାରଙ୍କୁ ପ୍ରସ୍ତାବ ଦେଇଥିଲେ ଯେ ସମ୍ବଲପୁରୀ କୌଶଳୀ ଭାଷାକୁ ସମ୍ବିଧାନର ଅଷ୍ଟମ ପରିଚ୍ଛେଦରେ ସ୍ଥାନିତ କରାଯାଉ ବୋଲିକିରି। ଏବଂ ତା ଆଗରୁ ମଧ୍ୟ ଆମେ ବିଜୁ ଜନତା ଦଳ ପକ୍ଷରୁ ବାରମ୍ବାର ଲୋକସଭାରେ ଏବଂ ବିଧାନ ରାଜ୍ୟସଭାରେ ମଧ୍ୟ ଦାବି କରିଛୁ ଯେ ସମ୍ବିଧାନର ଅଷ୍ଟମ ପରିଚ୍ଛେଦରେ ଏ ଭାଷାକୁ ସ୍ଥାନିତ କରାଯାଉ ବୋଲି। କିନ୍ତୁ ଦୁର୍ଭାଗ୍ୟର କଥା, କେନ୍ଦ୍ର ସରକାର ସେ ସମ୍ପର୍କରେ କୌଣସି ପଦକ୍ଷେପ ନେଲେ ନାହିଁ। ଇ ଚିଠିର ଷ୍ଟେଟ୍ ଅଫିସିଆଲ ଲାଙ୍ଗୁଏଜ ବନାବାର କିଛି ରିଲେସନ ନାଇଁନ। ଏବଂ ଗତକାଲି ମୁଁ ବିଧାନସଭାରେ ଯେଉଁ ପ୍ରଶ୍ନ ବର୍ତ୍ତମାନ ସରକାରଙ୍କୁ ପଚାରିଥିଲି ଯେ ଆମର ଏ ଭାଷାକୁ ରାଜ୍ୟ ଭାଷାର ମାନ୍ୟତା ଦିଆଯାଉ ବୋଲି, ଏବଂ ସରକାର ରୋକଠୋକ ଭାବରେ ମନା କରିଛନ୍ତି ଯେପରି କୌଣସି ପ୍ରସ୍ତାବ ନାହିଁ ବୋଲିକିରି। ତ କାଲି ଯେନ୍ ପ୍ରସନ୍ନ ଆଚାର୍ଯ୍ୟ ଆଜ୍ଞା ପଚାରିଥିଲେ ବିଧାନସଭା ଥି କି ସମ୍ବଲପୁରୀ ଭାଷା ମାନେ ତାଙ୍କର ହିସାବ ସମ୍ବଲପୁରୀ କୋଶଲି ଭାଷା କେ ଓଡ଼ିଶା ଷ୍ଟେଟ୍ର ଅଫିସିଆଲ ଲାଙ୍ଗୁଏଜ ଷ୍ଟାଟସ୍ ଦେବାର କିଛି ପ୍ରପୋଜାଲ ଅଛେ କି ନାଇଁ ନ, ତ ଇ ଚିଠିର ସେତାର ସାଙ୍ଗେ କିଛି ରିଲେସନ ନାଇଁନ। ଏଇଟା ହଉଛେ ଏଇଟ୍ ସିଡ୍ୟୁଲରେ ସମ୍ବଲପୁରୀ ଭାଷାକେ ମାନେ ବିଜେଡି ହିସାବ ଥି ସମ୍ବଲପୁରୀ କୋଶଲି ଭାଷାକେ ସ୍ଥାନ ଦିଆଯାଉ ବୋଲିକିରି ଦାବି କରାଯାଇଥିଲା। ଷ୍ଟେଟ୍ରେ ରାଜ୍ୟ ଭାଷା ମାନ୍ୟତା ଦେବାରଟା ଷ୍ଟେଟ୍ର ହାତେ ଅଛେ। ଚାହିଁଥିଲେ ବିଜେଡି ଗଭର୍ଣ୍ଣମେଣ୍ଟ ତାର ଟାଇମ୍ ଥି ଦେଇ ପାରିଥିତା, ଆଉ ଏଛନି ବିଜେପି ଗଭର୍ଣ୍ଣମେଣ୍ଟ ଚାହିଁଲେ ଦେଇପାରବା। ଏଭର ଭାଷା ସଂସ୍କୃତି ମିନିଷ୍ଟର ଯେନ୍ କହିଛନ୍ ସୁରଜ ସୂର୍ଯ୍ୟବଂଶୀ କି କେନ୍ସି ପ୍ରପୋଜାଲ ନାଇଁ ନ ଷ୍ଟେଟ୍ରେ ଅଫିସିଆଲ ଲାଙ୍ଗୁଏଜ ଷ୍ଟାଟସ୍ ଦିଆଯାଉ ବୋଲିକିରି, ଏତାର ମାନେ କାଣା ହେଲା? ବିଜେଡି ତାର ଆଡ଼ୁ କେବେ ଟ୍ରାଏ ନାଇଁ କରି, କେବେ ପ୍ରପୋଜାଲ ହିଁ ନାଇଁ ଦେଇ, କି ବିଜେପି ବାଲେ କେବେ ନିଜର ଆଡ଼ୁ ଦାବି ନାଇଁ କରି, ମାନେ ପ୍ରପୋଜାଲ ନାଇଁ ନ। ତ ଅସୁବିଧା ଆଉ କେନେ ରହିଲା? ଯଦି ପ୍ରପୋଜାଲ ନାଇଁ ନ, ପ୍ରପୋଜାଲ ଦଉନ୍। ପଶ୍ଚିମ ଓଡ଼ିଶାର ଯେତେ ଏମଏଲଏ ଅଛନ୍ ସବେ ମିଶିକିରି ଗୋଟେ ପ୍ରପୋଜାଲ ଦଉନ୍, ତାର ବାଦ ଏଭର ଷ୍ଟେଟ୍ ଗଭର୍ଣ୍ଣମେଣ୍ଟ କରବା କି ନାଇଁ ଯେ ସେଟା ଦେଖମା। ତାପରେ ଡବଲ ଇଞ୍ଜିନ ସରକାର ଅଛେ, ଇନେ ବି ବିଜେପି ସେନେ ବି ବିଜେପି। ତ ଏଇଟ୍ ସିଡ୍ୟୁଲରେ ସମ୍ବଲପୁରୀ ଭାଷାକେ ସାମିଲ କରାଯାଉ, ସେଥିର୍ଲାଗି ବି ଦାବି କରୁନ, ପ୍ରପର କରେଇକିରି ଦେଖୁନ୍। ଏବେ ତ କି ଅବଷ୍ଟାକଲ ନାଇଁ ରହିବାର କଥା।